ହ୍ୟାଲୋ ଗାଇସ୍, ଇଟା ଆଇଛେଁ ମୁଇଁ ଆମର୍ ଖେତ୍‌କେ। ଆମର୍ ଖେତ ଧାନ୍ ଇଟା ପାଚଲା ନା, ଦେଖି ପାରୁଥିବ ଇଟା। ଇଟା ପାଚଲା ନା, ହେ ଡୁଲିଟା ନି ପାଚିବାର୍। ହେ ଡୁଲିଟା ନି ପାଚିବାର୍ ଇଟା। ଇ ଡୁଲିଟା ଇଟା ନି ପାଚବାର୍। ଇଟା ହେଲା ପାଚଲା ନା ଇଟା। ଏଛେନ୍ ଇ ଡୁଲି ପାଏନ୍ ଦେମି ଆର୍ ମାଛ୍ ଧରବାର୍ ଅଛି। ଚାଲ ମୁଇଁ ତମକେ ଦେଖଉଛେଁ, ଚାଲ। ଇ ବାଗୋ ପଡ଼ିଥିନା ରେ ମା, ହଁ। ଚାଲ। ଇନ ଡୁଲି ପାଏନ୍ କେନ୍ତା ହେଲା ନାଇଁ? ନେଇ ନା ହୋ, ପାଏନ୍ ନେଇ ନା, ଦେଖ ଫେର୍ ହୋ। ଦେଖ, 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 ଦେଖ। ପାଏନ୍ ନେଇ ନା ଦେଖ। ଲେକିନ୍ ଆମର୍ ଖେତ ଧାନ୍ ପୁରା ବଢ଼ିଆ ଅଛି ରେ। ମାନବାଏ ପଡ଼ବା। ଚାଲ, ଆଗକେ ମୁଇଁ ମାଛ୍ ଦେଖଉଛେଁ। ହେଟା ଖଣିଟା ଭଲ୍ ଅଛେ ହୋ, ଇଟା ଖଣି ଭଲ୍ ଅଛେ। ଲେକିନ୍ କାଁ ବୋଲେ କହେମି, ଏଟା ଉଣ୍ଡି ଯାଇଛେ, ଦେଖୁଛ? ଇଟା ଉଣ୍ଡି ଯାଇଛେ ଇଟା। କାଇ ଗଛ୍‌କେ ମାରି ଦେ ବୋଲଛେ, ଆମ ଘରେ ନାଇଁ ବୋଲୁଛେ ତ ମା। ଧାନ୍ ଏନ୍ତା ଫଲଛେ। ଆର୍ ଇଟା ଗୁଟେ କେନ୍ ଯେ ଏତେ ଖାଲି କାଟିଛେ ନା, ଏତେ ଖାଲି କାଟିଛେ। କାଁ ବୋଲେ କାଁ ଭୁରକୁଟି ନା କାଟୁଛ ଥୁ। ଆମର୍ କାଁ ଯାଉଛି, ଚାଲ। ଗାଇସ୍, ଏଛେନ୍ ହେଲା ଆମର୍ ଖେତର୍ ମାଛ୍ ଧର୍ମା। ଇଟା ଦେଖୁଛ ନି? ଦେଖ, ଦେଖ, ଦେଖ। ଇଟା ପାଏନ୍ କମ୍ ଅଛି ଇଟା ଦେଖ। ଇଟା ଦେଖ ଫେର୍, ପାଏନ୍ ବହୁତ୍ କମ୍ ଅଛି ଇଟା। ଇଆଟା ପାଏନ୍ ଟିକେ ଟିକେ ଯାଉଛି ଯେ, ଭିତରେ ଟିକେ ସମି ଦେଖ। ମାଛ୍ ଧର୍ମା ହେଲେ। ଆମର୍ ଖେତ ଧାନ୍ ହୋ, ମୁଡ଼େ ମୁଡ଼େ ଡେଙ୍ଗ୍ ହେଇଯାଇଛେ ହୋ। କାଁ ବୋଲି କହେମି? ଇସ୍ ଗୋ, ପାଏନ୍ କମ୍ ଅଛି ରେ। ମାଛ୍ ଧରଲେ ହେବା ହୋ। ତ ଇଟା ମାଛ୍ ଧରଲେ ହେବା। ପାଏନ୍ କମ୍ କମ୍ ଅଛି। ବେଶୀ ଧୁରୁ ଫେର୍ ନାଇଁ ନା ପାଏନ୍। ବାପରେ, ଆମର୍ ଧାନ୍ ମୁଡ଼େ ମୁଡ଼େ ଡେଙ୍ଗ୍ ହେଇଯାଇଛେ ମୋର୍। କେନ୍ତା ନେ କାଟ୍ମୁ ଯେ ଆମର୍ ଘରେ ହୋ। କାଁ ବୋଲି କହେମି ହୋ ଆର୍। ବହୁତ୍ ଟେ ଧାନ୍ ଡେଙ୍ଗ୍ ଡେଙ୍ଗ୍ ହେଇଯାଇଛେ। ଇଟା ଦେଖୁଛ ନି? ପାଏନ୍ ଇ ପରା କମ୍ ଅଛି ଇଟା। ମାଛ୍ ମୁଛି ଅଛନ୍ ଯେ, ଧରଲେ ପୁଷାବା। ହ୍ୟାଲୋ ଗାଇସ୍, ଆଜି ବ୍ଲଗ୍ ଏତେ ଥିଲା। ଆର୍ ଦେଖବାର୍ ଲାଗି କମେଣ୍ଟ କରିଦେଇଥିବ। ଆର୍ ଗୋଟେ ନେକ୍ସଟ ବ୍ଲଗ୍।